ଇଟା ହେଲା ମୋର ଫାର୍ଷ୍ଟ ପେମେଣ୍ଟ। ତ ହାଇ ଗାଇସ୍, ମୁଇଁ ତମର ମିଷ୍ଟର ନବରଙ୍ଗପୁରିଆ ନୁନା ମୋହନ ସାନ୍ତା। ତ ଇଟା ମୋର first blog guys. Instagram, Facebook ନେ ଯେତ୍କି ମକେ ଭଲ ପାଇବା ଦେଲାସ୍ ନି, ଏନ୍ତି ମୋର ଇ ନୂଆ ଚ୍ୟାନେଲ୍ ତାନେ ମିଶା ଭଲ ପାଇବା ଦେବାସ୍ ବୋଲିକରି ମୁଇଁ ଆଶା ଆରି ଭରସା କରଲିନି। ଆରି ମୋର ଫେସବୁକ୍ ନୁ ଫାର୍ଷ୍ଟ ପେମେଣ୍ଟ ପଲାଇ ଆଇଲାଛେ ଗାଇସ୍, ତ ମୁଇଁ ଆଜି ବହୁତ ଖୁସି ନେ ଅଛି। ଧନ୍ୟବାଦ, ଅଧିକ ନୁ ଅଧିକ ମକେ ସପୋର୍ଟ କରା ଗାଇସ୍। ତ ଗାଇସ୍, ଫାଇନାଲି ମୁଇଁ ATM ଲଗେ ଆସିକରି ପହଞ୍ଚି ଗଲି ଅଛି। ଆରି ବହୁତ ଖୁସି ଲାଗଲାନି। ଚାଲା ଆରି ଡେରି ନାଇଁ କରୁବେ, ଯାଇକରି ଫଟାଫଟ ପଇସା କାଢ଼ି ଦେଉ। ତ ଦେଖି ପାରଲାସ୍ ନି, ମୁଇଁ ATM ମିଶା ଧରଲି ଅଛି। ଆରି रहा नहीं जाता है गाइस, चलो। ଜୟ ବଜରଙ୍ଗ ବଲି। ତ ଗାଇସ୍, ଦେଖି ପାରତେ ରହିସା, ଇଟା ହେଲା ମୋର ଫାର୍ଷ୍ଟ ପେମେଣ୍ଟ। ତ ବହୁତ ଖୁସି ଲାଗଲାନି ଗାଇସ୍। କିଛି ମୁଇଁ କାମ ନେ ଲଗାଇବାକେ ଚାହିଁଲିନି, ତ ମୁଇଁ ଆଗକେ ତମକେ ଦେଖେଇବି ଚେ, ତ ଭିଡିଓ ଲଗେ ବନି ରହ। ତ ଗାଇସ୍, କାଲି ସନ୍ଧ୍ୟା ହେଇଗଲା, ତ ସେଥିର୍ ପାଇଁ ମୁଇଁ ଭିଡିଓ ନାଇଁ ବନାଇ। ଆଜି ସକାଳ ସକାଳ ସ୍କୁଲ ଲଗେ କିଟି ଗଲି ଅଛି, ଆମର ଗାଁ ସ୍କୁଲ ଲଗେ। ତ ଚାଲା ଡେରି ନାଇଁ କରୁବେ, ତ ସବୁ ମୋର ଛୋଟ ଭାଇ ବହିନୀ ମନକେ ଗିଫ୍ଟ କରିଦିଉ ଖାତା ପେନ୍, ଛୋଟିଆ ଉପହାର। କାଲି ମୁଇଁ ମୋର ଫେସବୁକ୍ ନୁ ଫାର୍ଷ୍ଟ ପେମେଣ୍ଟ ଯେନ୍ଟା ଆସିଲା, ହେଟା ମୁଇଁ ଉଠାଇଲି। ଆରେ କିଛି ମୋର ଯେତ୍କି ସାହସ ହେଲା, ସେତ୍କି ମୋର ଅର୍ଥ ନୁ କିଛି ସାହାଯ୍ୟ କରଲି ମୋର ଛୋଟ ଭାଇ ବହିନୀ ମନକେ। ଏନ୍ତି ଭଲ ପାଇବା ଦେଇତେ ରୁହା, ଆଗକେ ବଢ଼େଇତେ ରୁହା। ଆରି ଯେତ୍କି ମିଶା ଭଲ ପାଇବା ଦେଲାସ୍ ନି, ତ ମୁଇଁ ବହୁତ ଖୁସି ଅଛି। ଆରି ଏନ୍ତି ଏକା ଆଗକେ ବଢ଼େଇତେ ରୁହା। ତ ଧନ୍ୟବାଦ। ଇଟା ମୋର ଫାର୍ଷ୍ଟ ବ୍ଲଗ ରହେଲା ଗାଇସ୍। ଆରି ଆଗକେ ତମର କାଜେ ଭଲ୍ ଭଲ୍ ଭିଡିଓ ମନ ଆନବାକେ ଚେଷ୍ଟା କରବି। ଫାଇନାଲି ସ୍କୁଲର ଯେତ୍କି କାର୍ଯ୍ୟକ୍ରମ ସବୁ ସରାଇ କରି ପଲାଇ ଆଇଲୁ। ଏନ୍ତି ଏକା ଭଲ ପାଇବା ଦେଇତେ ରୁହା। ତ ସବକେ ମୋର କୋରାପୁଟିଆ ଜୁହାର।